ଲାଠୋର ବନ ବିଭାଗର ନିଷ୍କ୍ରିୟତା ନେଲା ଜଣେ ମହିଳାଙ୍କ ଜୀବନ। ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ବ୍ଲକ ଲାଠୋର ରେଞ୍ଜ ଅନ୍ତର୍ଗତ ବେନ୍ଦର ଗ୍ରାମ ପଞ୍ଚାୟତର ଚହକପଡ଼ା ଗ୍ରାମରେ ଗୁରୁବାର ରାତି ପ୍ରାୟ 3ଟା ସମୟରେ 22 ଟିକିଆ ହାତୀପଲ ଦ୍ୱାରା ହୋଇଥିବା ଭୟଙ୍କର ଆକ୍ରମଣ ଲାଠୋର ବନ ବିଭାଗର ଘୋର ଅବହେଳାକୁ ପୁଣି ଥରେ ସ୍ପଷ୍ଟ କରିଛି। ଏହି ହୃଦୟ ବିଦାରକ ଘଟଣାରେ ଜଣେ ମହିଳାଙ୍କ ମୃତ୍ୟୁ ହୋଇଥିବା ବେଳେ ତାଙ୍କ ସ୍ୱାମୀ ଓ ମା ଗୁରୁତର ଅବସ୍ଥାରେ ଖପ୍ରାଖୋଲ ଡାକ୍ତରଖାନାରେ ଜୀବନ ସହ ଲଢୁଛନ୍ତି। ମୃତକ ମହିଳା ଜଣକ ହେଉଛନ୍ତି ଫୁଲମତୀ ନାଗ। ସେ ତାଙ୍କ ସ୍ୱାମୀ ଗୌତମ ନାଗଙ୍କ ସହ କଣ୍ଟାବାଞ୍ଝି ନିକଟସ୍ଥ ଫୁଲକାନି ଗ୍ରାମକୁ ନିଜ ମା ଘର ଲାଠୋର ଚହକପଡ଼ାକୁ କୁଣିଆ ଆସିଥିଲେ। ତେବେ ଗ୍ରାମବାସୀଙ୍କ ଅଭିଯୋଗ ଅନୁଯାୟୀ, ବିଗତ 4 ଦିନ ହେଲା ବେନ୍ଦର ଅଞ୍ଚଳରେ ହାତୀପଲ ଘୁରୁଥିବା ସତ୍ତ୍ୱେ ଲାଠୋର ବନ ବିଭାଗ ଲୋକଙ୍କୁ କୌଣସି ପୂର୍ବ ସଚେତନତା, ମାଇକ୍ ପ୍ରଚାର କିମ୍ବା ସୁରକ୍ଷା ବ୍ୟବସ୍ଥା ନେଇନଥିଲା। ବନ ବିଭାଗର ଏହି ନିଷ୍କ୍ରିୟତା ଓ ଦାୟିତ୍ୱହୀନତା ଯୋଗୁଁ ଆଜି ଜଣେ ନିର୍ଦ୍ଦୋଷ ମହିଳାଙ୍କ ଜୀବନ ଚାଲିଯାଇଛି। ସେ ନେଇ ଗ୍ରାମବାସୀ ତୀବ୍ର ଆକ୍ରୋଶ ପ୍ରକାଶ କରିଛନ୍ତି। ଅନ୍ୟପଟେ ଦାୟୀ ଅଧିକାରୀଙ୍କ ବିରୋଧରେ କଠୋର କାର୍ଯ୍ୟାନୁଷ୍ଠାନ ସହ ପ୍ରଭାବିତ ପରିବାରକୁ ଯଥୋଚିତ କ୍ଷତିପୂରଣ ଦେବାକୁ ଦାବି ଜୋର ଧରିଛି। ତେଜରାଜ ମାଝୀ, ମୁଇଁ ସମାଜସେବୀ ଆଜ୍ଞା, ମ୍ୟାଡ଼ାମ ସରପଞ୍ଚ ଅଛନ୍। ଓକେ। ଫରେଷ୍ଟ ବାଲାଙ୍କର ଟିକେ ସଚେତନତା ଟିକେ ଅଭାବ ରହୁଛେ, ଯେହେତୁ ସେମାନେ ଟିକେ ଡାକ ବାଜି ଯନ୍ତ୍ର ହିସାବେ ମାଇକ୍ରେ ଯଦି ଆନାଉନ୍ସ ଟିକେ କରିଦେତେ, ଲାଇନ୍ ଟିକେ ରହେତା ବୋଲେ ଲୋକ୍ ବି ଜାନି ପାରତେ ଯେ ହାତୀ କେନ୍ ଆଡ଼େ ଯାଉଛେ, କାଣା କରୁଛେ। ଅନ୍ଧାର ରାତି ରହି ଯାଉଛନ୍, ସେ ହାତୀ ଆସିଗଲା, ସେ ଘରକେ ଧସକେଇ ଦେବା ଯୋଗୁଁ ଜଣଙ୍କର ଫୁଲମତୀ ନାଗ ଅଛନ୍, ସେ ଜଣେ ଖରାପ ହେଇଗଲେ, ଆଉ ଦୁଇ ଜଣ ଇଞ୍ଜୁର୍ଡ ଅଛନ୍। ହଁ। ଡାକ ବାଜି ଯନ୍ତ୍ର ହେତା କି ମାଇକ୍ରେ ଯଦି ଆନାଉନ୍ସ କଲେ ଭଲ, ଲୋକ୍ ବି ସୁରକ୍ଷା ରହି ପାରତେ, ହାତୀ ଆଇଛେ ବୋଲେ ଜାନି ବି ପାରତେ। ପ୍ରଶାସନ ପାଖେ? ପ୍ରଶାସନକେ ଯେତେ ଜଲଦି ହଉଛେ ସବୁ ଆଡ଼କେ ଯେନ୍ତା ସବେ ଲୋକ୍ ଜାନି ପାରବେ, ସେ ଡାକ ବାଜି ଯନ୍ତ୍ର ଦ୍ୱାରା ଜଣେଇ ଦେଲେ ଭଲ ହେବା। ଗୌତମ ନାଗ ଆଜ୍ଞା। କାଁ ହେଲା କହ ତ? ହାତୀ ପୁରା ଧସକେଇ ଦେଲା ଘରକେ ଆର୍ ମତେ ପାଟି ଦିଏ ଆର୍ ଏନ୍ତା ମାଡ଼ି ମାଡ଼ି ଦିଏ। ହଁ। ବେଲେ ମୋର୍ ମୋବାଇଲ୍ ତାମାନେ ଇତି ମୁନାତି ରହିଗଲା କି ଟିଁ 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 କଲା କେ, ଜିନ୍ତା ଅଛେ କି କାଁ ବୋଲିକରି ସେ ଜାନେ କି କାଁ ଯେ ଆର୍ ବଡ଼ ବଡ଼ ଚତା ଆନବା ଆର୍ ଏନ୍ତା ମାଡ଼ି ଦେବା ଆର୍ ଏନ୍ତା ହେଲି ଦୁଇଟା ଘରଟା ଗୁଟେ ଠାନେ ମତେ ଠେଲି କରି ଆର୍ ମୋରଟା ଡେଥ୍ ହେଇଗଲା, ଦୁଇ ଲୋକ ଥିନୁ ହେନ। ତୁମେ? ହଁ। ତୁମ ସ୍ତ୍ରୀ ଡେଥ୍ ହେଇଗଲା? ହଏ। ହେନ। ତୁମେ କେନ୍ ଗାଁରୁ ଆଇଥିଲ ତୁମର? ଫୁଲକାନିରୁ। ଚୌକପଡ଼ା ଯାଇଥିନୁ ଆଜ୍ଞା। ତୁମର କାଁ ଲାଗି ସେ? ଶାଶ ଘରେ। ଶାଶ ଘରେ। ହଏ। କେତେ ପଟ ହାତୀ ହେଇଥିଲେ? 30 ପଟ ବୋଲଛନ୍ ଯେ, କେତେ ପଟ ଯେ ନାଇଁ ଦେଖିନ ଆଜ୍ଞା। ତ ଘରକେ ଢସକେଇ ଦେଲା, ଘର ଭିତରେ ଲୁକୁଥିନୁ ଆର୍ କାଣା ଦେଖମୁ ହେଲେ। ଆର୍ କେତେ ଘର ଭାଙ୍ଗିଛି? ନାଇଁ, ଆମେ ଥିନୁଟା ତ ସବ୍ ଭାଙ୍ଗି ଦେଇଛେ ଆଜ୍ଞା ଆମକେ। ଆର୍ ପାଟି ଦେଲା ପରେ ମତେ ଇଟା ଦେଖୁଛ, ମୁଡ଼େ ଗାଁଡ଼ ଥିଲା, ମୁଇଁ ଏ ବୁଆ, ଏ ମା ବୋଲତେ ବୋଲତେ କେନ୍ତା କରି ସୁନା ପେଲା କି ମୋର୍ ଭଞ୍ଜା ଗୁଟେ ଘିଚିଲେ। ଆର୍ ଗାଁ ବାଲେ କେ ସବ୍ ହେଟା ଆସ୍ବ ବୁଆ ଆଗୁ ବଏଲା କେ ଘିଚିଲେ, ମରିଯିମି ନା ବୋଲଥିନି, ବାକି ଭଗବାନ କେନ୍ତା କରି ଜିହେଇ ଦେଲା ମତେ। ଠିକ୍। କେତେ ଲୋକ୍ ଆଘାତ ହେଇଛ? ନାଇଁ ନା ଆଜ୍ଞା, ମୋର୍ ଶାଶ ଆର୍ ମୁଇଁ ଆରୁ ମୋର୍ ମେଜି। ହଏ, ତିନ୍ ଲୋକ୍ ନା, ମୋର୍ ମେଜି ଡେଡ୍ ବଡି ହେଇଗଲା, ଆମେ ଦୁଇ ମି ପିଲା। ତୁମେ ଶାଶ ଘରକେ କୁନୁଆ ଆଇଥିଲ? ହଁ, କୁନୁଆ ଯାଇଥିନୁ। କୁନୁଆ ଯାଇଥିନୁ ବେଲେ ହେଟା ଅଙ୍ଗନବାଡ଼ିର ସେଟା ବି ଲେଖି ଆନମୁ ବୋଲିକରି ଆର୍ କୁନୁଆ ଫେର୍ ନା।